ତ ହେଲୋ ଗାଇସ୍, ଇଟା ଆମେ ଆଇଥିଲୁ ଅମାଭନା ମନ୍ଦିରକେ ଦର୍ଶନ କରି, ଆଉ ପିଲାମାନେ ଇଟା ବାହାରିଛୁ ବାର ବଖରା ବୁଲି ଯିବାର୍କେ। ଆଉ ଦେଖ ପିଲାମାନେ, ଆଗକେ ଦେଖ ଭିଡିଓରେ କାଣା କାଣା ସବୁ ଦେଖ। ଦେଖ, ଇଟା ଆମେ ଯିବାର୍କେ ରାସ୍ତା ପେନ୍ କାଣା ଧରୁଛନ୍ ପିଲାମାନେ। ଦେଖ, ରାସ୍ତା ପେନ୍ ଧରି କରି ଯିମୁ, ଆମେ ଖାନା ପିନା ହେବା, ଆଉ ଆମେ ବୁଲି ବୁଲା ସବୁ। ଦେଖ, ଇଟା ମୋର୍ ପୁତୁରାକେ ଦେଖ, କେତେ ଉତ୍ସାହ ଦେଖ। ପିଲାମାନଙ୍କୁ ଦେଖ, ଇଟା ଦିଲୁ ନ କେନ୍ତା କେନ୍ତା ହଉଛନ୍। अम्मा बहन पे आ जाऊंगा मैं इनकी। ବୋଲବମ୍ ବାଲେ ବି ବୁଲି ବୁଲା ପଲେଇ ଯାଉଛନ୍। ତ ଦେଖ ଗାଇସ୍, ଇଟା ପଲେଇ ଆଇଲୁ ଆମେ ବାର ବଖରାକେ। ଗୋଡ଼ ଧୁଆ ଦେଖ, କାଦୋ ହେଇଯାଉଛେ ପୁରା, ରାସ୍ତାଘାଟ ପୁରା କାଦୋ ହେ, ଦେଖିକରି ଆବ ଯେ ବି ଆବ। ମୁଇଁ ମୋର୍ ଏରିଆକେ ନି ଆବ ବଲସି। ଗାଇସ୍, ଆଗକେ ଚାଲୋ ଦେଖମା। ଗାଇସ୍, କେନ୍ତା ଲୋକମାନେ ବହୁତ ଆସୁଛନ୍ ଦୂରୁ ଦୂରୁ, ବୁଲି ବୁଲା ଯାଉଛନ୍ ଇନ। ଦେଖ କେନ୍ତା ଆସି, ଆସ ତୁମେ ବି ବୁଲି କରି ଯାଅ ଇନ। ଯାଉଛନ୍ ପିଲାମାନେ ଦେଖ। ଆହାନି ଦେଖ, ବୁଲି ବୁଲା ବି ଆଉଛନ୍ ଲୋକ୍, ମନ୍ଦିର ମାନକୁ ଦର୍ଶନ କରି ଯାଉଛନ୍, ଇଆଡ଼କେ ବୁଲି ବୁଲା ଆଉଛନ୍। ଏ ଦେଖ, ବହୁତ ଉସତ ଲାଗୁଛି, କାଁ କହୁଛି ଇଟା? କାଁ ବୁଝିବ? ମୋର୍ ଏରିଆକେ ନି ଆବ ବଲସି। ଏଇ, ହେଁ? କାଁ କହୁଛି? ଇଟା ବାର ବଖରା ମନ୍ଦିରକେ ଇଟା ଦେଖି ଆଇଛନ୍। ବାର ବଖରା ମନ୍ଦିର ଥିସି। ଦେଖ ଆଗରେ ଅଛି। କେନ୍ତା, କେନ୍ତା? ये सब क्या देखना पड़ रहा है? अच्छा है मैं अंधा हूँ। ହୋରା। ଆସିକରି ଭଲ୍ ଲାଗୁଛେ ଦେଖି, କାଣା କାଣା କହବାରେ ଚାହୁଁଛୁ କେଁ? ନାଇଁ, ଭୋକ୍ ବେଲୁ ଆଇଲା ବେଲୁ ଭୋକ୍ କଲାନ, କିଛି ନା ଖାଇବାର୍ ଟା। ଦେଖ, ଇଟା ଭୁକା ହେଇଗଲାନ। ଭଞ୍ଜା, କାଣା କାଣା କହବ? ହଁ ଗାଇସ୍, ଦେଖ, ସିନ୍। ସିନ୍, ଏ ଦେଖ। वाह, क्या सीन है! ସିନ୍ ଦେଖ। ଗାଇସ୍, କୁରକୁରେ ଖାଇବ କେଁ ଗାଇସ୍? ଇନୁ ତମର ଥିନେ ପଲୋ ଯା। ପାଏନ୍ ଦେଖ, କେତେ ପାଏନ୍ ଯାଉଛେ ଖାଲି ଦେଖ। ଇଆଡ଼କେ କେହି ନା ଯାଇ ପାରବା, ଡରେ ଦେଖ, ଆର୍ କ୍ରସ୍ ବି ନା କରବା। ସବେ ଖାଲି ଦେଖୁଛନ୍। ଆମର୍ ପିଲାମାନେ ଦେଖ, କେଡ଼େ ଶିଖି ଦେଇ କରି ଇଟା ଆର୍ ଇଆଡ଼କେ ଯିବାର୍ କେ ବାହାରଲେ। ଦେଖ ଗାଇସ୍, କେନ୍ତା ଭିଉ ଅଛେ ଖାଲି ଦେଖ, ଆସ ମଜା ନିଅ। ପାଏନ୍ ବି ବହୁତ ପୁରା ଆଉଛେ, ଫୁଲ୍ ଆଉଛେ ପାଏନ୍। ବହୁତ ଲୋକ୍ ବି ଆସୁଛନ୍, ବୁଲି ବୁଲା ଆଡ଼େ ଯାଉଛନ୍। ଦେଖ ଗାଇସ୍, କେନ୍ତା ସିନ୍ ଖାଲି ଅଛେ ଦେଖ। ଦେଖିକରି ଆବ, ଯେ ଆବ, ବର୍ଷା ମାସ ବହୁତ ଛଲୁଛେ ବି ତଲ୍ ମାନେ। ଇଟା ମୋର୍ ପହଲା ବ୍ଲଗ୍ ଥିଲା, ଆଉ ଯଦି ଭଲ୍ ଲାଗବା ଭିଡିଓକେ ଲାଇକ୍, ସବସ୍କ୍ରାଇବ୍ ଟେ କରିନେବ, ଫଲୋ ଟେ ବି କରିନେବ। କମେଣ୍ଟ କରବେ ଟେନେ ବୁଲବ ଗାଇସ୍। नहीं।